ବନ୍ଧୁ, ମୁଇଁ ଆପଣଙ୍କର ପ୍ରିୟ ଶେଷଦେବ ମହାନନ୍ଦ। ଆର୍ ଆଜି ବହୁତ ମାତ୍ରାରେ ୟୁଟ୍ୟୁବର ଭାଇମାନେ ସମସ୍ତେ ଆସିଛନ୍। ଦେଖ, ଏଟା ରଞ୍ଜିତ ଭାଇ, ଆଉ ଏଟା ଓକେ ମିଡିଆ, ଓକେ ମିଡିଆ। ତାପଛେ ଏଟା ଆମର ଶ୍ରୁତି ଟିଭି, ସୁରେଶ ଦାକେ ତ ଜାନିଛନ୍, ଯିଏ କି ରଥୀ ବୋଇଲେ କହେଲେ ବି ସେଟା କମ୍ ପଡ଼ିଯିବା। ଆଉ ସେଟା ଆମର ପୂନମ କୀର୍ତ୍ତନ ଟିଭି, ଆଉରୁ ସେଟା ଆମର ମାନିନୀ ଟିଭି ଭାଇ, ସେଟା ତାକର ଇଣ୍ଟରଭ୍ୟୁ ଚାଲିଛେ, ସୁଟିଂ ସେଟ୍ ଚାଲିଛେ। ଆର୍ ଆଜି ଆମର ଅଡ୍ଡାନ ଆଉ ଗୁଟେ ପାର୍ଟି ଉଦ୍ଘାଟନ ହେଇଛେ, ଆର୍ ହେଇଛେ ବି, ସେଟା ଆପଣମାନେ ଜାନିଛନ୍ ତ, ନୂଆ ନୂଆ ପିଲାମାନଙ୍କୁ ଏଟା ଉଦ୍ଘାଟନ କଲୁ। ସେ ଡଣ୍ଡ ପାର୍ଟି ନାଁ ହେଲା ଦିଲଖୁଶ ଟକ୍କର। ଆରୁ ମ୍ୟାନେଜର ଅଛନ୍ ସଂକୀର୍ତ୍ତନ ସାହୁ। ଆର୍ ସେ ପିଲାମାନେ, ତାକର ପରିଚୟ ଟିକେ ଜାନମା, ଆର୍ ସଂକୀର୍ତ୍ତନ ଭାଇ କାଣା କହୁଛନ୍ ଯେ ଆସୁନ୍ ଜାନମା। ଦକ୍ଷିଣକାଳୀ ଦିଲଖୁଶ ଟକ୍କରର ମ୍ୟାନେଜର ମୁଇଁ, ଆମର ସଂକୀର୍ତ୍ତନ ସାହୁ, ଆମର ଗାଁ ଅଡ୍ଡା। ଆଉ ନୂଆ ନୂଆ ପିଲାମାନଙ୍କୁ ଦେଖି ନେଇକିରି ଆସୁଛେଁ ଡଣ୍ଡ ଏଇ ଗଣେଶ ପୂଜା ଉପଲକ୍ଷେ। ଆସୁନ୍ ଜାନମା ସେ ପିଲାମାନଙ୍କ। ଆଜ୍ଞା ମାନେ, ଜାନମା ସେ ପିଲାମାନଙ୍କର ପରିଚୟ ଟିକେ ନେଇକିରି। ରାଧା ରୋଲରେ ଅଛନ୍ ରଞ୍ଜିତ, ବାଣୀ ରୋଲରେ ଅଛନ୍ ଅନିଲ, କୃଷ୍ଣ ରୋଲରେ ଅଛନ୍ ଆମର ଅର୍ଜୁନ, ଦୂତୀ ରୋଲରେ ଅଛନ୍ ମାଜା। ଆଜ୍ଞା ମାନେ, ଆମର ରାଧା ଭାଇ ଦୀପକ କାଣା କହେବେ, ତାକର ମୁହଁରୁ ଶୁନିନେମା। ହଁ ଆଜ୍ଞା ମାନେ, ନମସ୍କାର। ଯେତିକି ବି ଦର୍ଶକ ବନ୍ଧୁ ଅଛନ୍ ମୋର୍ ପଶ୍ଚିମ ଓଡ଼ିଶାରେ କି ଓଡ଼ିଶା ବାହାରେ, ସମସ୍ତଙ୍କୁ ମୋର୍ ପ୍ୟାର ଭରା ଜୁହାର। ସମସ୍ତେ ଭଲ୍ ଥିବେ ବୋଲି ମା ଦକ୍ଷିଣକାଳୀଙ୍କର ଆଶୀର୍ବାଦରୁ ମୋର୍ ଆଶା ଏବଂ ବିଶ୍ୱାସ। ଆଉର୍ ଇ ବର୍ଷ ଆମେ ମା ଦକ୍ଷିଣକାଳୀ ଦିଲଖୁଶ ଟକ୍କର ଡଣ୍ଡ, ଯେନ୍ଟାକି ଅଡ୍ଡାରେ ଆମେ ନୂଆ ପାର୍ଟି କରୁଛୁଁ, ଆଉର୍ ନୂଆ ପିଲାମାନେ ବି ଅଛନ୍। ଆଉର୍ ଇ ବର୍ଷ ମୁଇଁ ରାଧା ଅଭିନୟରେ ରୋଲ୍ କରବାକେ ଯାଉଛେଁ। ଆଉର୍ ଆପଣମାନଙ୍କୁ, ମୋର୍ ନାଁ ହଉଛେ ରଣଜିତ ନାୟକ, ମୋର୍ ଘର୍ ହଉଛେ ଡଙ୍ଗାଝୋଲ୍, ମୁଇଁ ବୌଦ୍ଧ ଡିଷ୍ଟ୍ରିକ୍ଟର। ହଁ ଆଜ୍ଞା, ନମସ୍କାର। ହଁ ଆଜ୍ଞା, ଆଉର୍ ମୁଇଁ ଗୀତ ପଦେ ଶୁନାମି, ସେ ଗୀତ କେନ୍ତା କାଣା ଲାଗ୍ବା କମେଣ୍ଟ ମାଧ୍ୟମରେ ମତାମତ ଦେବେ। ଆଉର୍ ଗୀତଟା ଗାଇ ଦେଉଛେଁ, ଯେନ୍ଟାକି ରାଧା ଜନ୍ମଟେ ଗାଇ ଦେଉଛେଁ, ନୂଆ ଜନ୍ମଟେ। ଆଉର୍ ଆପଣମାନେ କେନ୍ତା ଲାଗବେ କମେଣ୍ଟରେ ଜଣାବେ। କେତେ ପଚାରୁଛ ଜାନି ଜାନି, କେତେ ପଚାରୁଛ ଜାନି ଜାନି, ଜନ୍ମ କାହାଣୀ ଗୋ ସୁନା, ଜନ୍ମ କାହାଣୀ ଗୋ ରଜା, ଜନ୍ମ କାହାଣୀ। କେତେ ପଚାରୁଛ ଜାନି ଜାନି, କେତେ ପଚାରୁଛ ଜାନି ଜାନି, ଜନ୍ମ କାହାଣୀ ଗୋ ସୁନା, ଜନ୍ମ କାହାଣୀ ଗୋ ରଜା, ଜନ୍ମ କାହାଣୀ। ମାମୁଁ ଗୋ, ଆର୍ କେନ୍ତା ହେଇଛେ ଜାନିଛ ପିଲା? କେନ୍ତା ହେଇଛେ? ସମସ୍ତେ କହେସନ୍ ରାଧା କୃଷ୍ଣ ଦ୍ୱାପର ଯୁଗୁ ଜନମ୍ ବୋଲି। ଆଚ୍ଛା, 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 ଆଚ୍ଛା। ସତ୍ୟ ଯୁଗ ମାମୁଁ। ହଁ। ଆଗୋ ବିଷ୍ଣୁ ଅଙ୍ଗୁ ଜନ୍ମ ହେଲି, ପତି ରୂପେ ବରି ଗଲି ଗୋ, ପତି ରୂପେ ବରି ଗଲି। ବିଷ୍ଣୁ ଅଙ୍ଗୁ ଜନ୍ମ ହେଲି, ପତି ରୂପେ ବରି ଗଲି ଗୋ, ପତି ରୂପେ ବରି ଗଲି। ଫୁଲମାଳ ଧରି ଯାଇଥିଲି ଚାଲି, ଫୁଲମାଳ ଧରି ଯାଇଥିଲି ଚାଲି। ଚନ୍ଦ କରିଦେଲେ ବିଷ୍ଣୁ ପୁଣି ଗୋ ମାମୁଁ। ଜନ୍ମ କାହାଣୀ ଗୋ ସୁନା, ଜନ୍ମ କାହାଣୀ ଗୋ ରଜା, ଜନ୍ମ କାହାଣୀ। ମାମୁଁ ଗୋ, ସେ ବିଷ୍ଣୁ କେନ୍ତା କଲେ ଜାନିଛ କାଁ? କେନ୍ତା କଲେ ଗୋ ମା? ଆଗୋ ବିଷ୍ଣୁ ବାମ ଅଙ୍ଗୁ ପୁଣି ଜନ୍ମ ହେଲେ ନୀଳମଣି ଗୋ, ଜନ୍ମ ହେଲେ ନୀଳମଣି। ବିଷ୍ଣୁ ବାମ ଅଙ୍ଗୁ ପୁଣି ଜନ୍ମ ହେଲେ ନୀଳମଣି ଗୋ, ଜନ୍ମ ହେଲେ ନୀଳମଣି। ଇ ନେତ୍ରେ ଦେଖିବେନି ଜନ, ଅଙ୍ଗୁ ରାଧା କଲି ଜନ୍ମ, ଅଙ୍ଗୁ ରାଧା କଲି ଜନ୍ମ। ମାମୁଁ। ରୂପରେ ଥିଲି ଜାନିଛ କାଁ ଗୋ? କା ରୂପରେ ଥିଲୁ? ମୁଇଁ ଲକ୍ଷ୍ମୀ ହେଇଥିଲି ଗୋ ମାମୁଁ। ଯେତେବେଳେ ସେ ବିଷ୍ଣୁଙ୍କୁ ବରବା ପାଇଁ ଗଲି ଗୋ ମାମୁଁ, ବେଶ, ବେଶ। ସେମାନେ ଗୋ ତାଙ୍କର ବାମ ଅଙ୍ଗରୁ ସେ ପ୍ରଭୁ ନାରାୟଣଙ୍କୁ ଜାତ କରିଥିଲେ। ହେଇଛେ। ଆଗୋ ବିଷ୍ଣୁ ବାମ ଅଙ୍ଗୁ ପୁଣି ଜନ୍ମ ହେଲେ ନୀଳମଣି ଗୋ, ଜନ୍ମ ହେଲେ ନୀଳମଣି। ନେତ୍ରେ ଦେଖିବେ ନିଜନ, ଅଙ୍ଗୁ ରାଧା କଲି ଜନ୍ମ, ମୁଇଁ ଅଙ୍ଗୁ ରାଧା କଲି ଜନ୍ମ। ଦୁହେଁ ଦୁହିଁଙ୍କୁ ବରିଲୁ ପୁଣି, ଦୁହେଁ ଦୁହିଁଙ୍କୁ ବରିଲୁ ପୁଣି ଗୋ ମାମୁଁ। ଜନ୍ମ କାହାଣୀ ଗୋ ସୁନା ମୋର, ଜନ୍ମ କାହାଣୀ। ହଁ ଆଜ୍ଞା, ନମସ୍କାର। ଆଉର୍ ଗୀତ କେନ୍ତା କାଣା ଲାଗେ କମେଣ୍ଟ ମାଧ୍ୟମରେ ଜଣାବେ। ଆଉର୍ ଆମର୍ କୃଷ୍ଣ ଭାଇ ଦୁଇ ପଦ କହେବେ। କହ ଭାଇ, ନୂଆ ପିଲା ଏଇଟା, କହ କିଛି ନାଇଁ। ଆଜ୍ଞା ମାନେ ନମସ୍କାର। ମୋର୍ ନାଁ ହେଲା ଅର୍ଜୁନ ପାଇକ, ଗାଁ ହେଲା କନ୍ଧୁମୁଡ଼ା, ପଞ୍ଚାୟତ ହେଲା କଠୋମାଲ, ବ୍ଲକ ହେଲା ଗାଇସିଲାଟ, ଡିଷ୍ଟ୍ରିକ୍ଟ ହେଲା ବରଗଡ଼। ମୁଇଁ ଆକ୍ଚୁଆଲି ନୂଆ ପିଲା ଏ, ନୂଆ ହେଇକରି ଡଣକେ ଆଇଛେଁ, ଦିଲଖୁଶ ଟକରକେ। ଆପଣ ମନକେ ମୁଇଁ କିଛି ଗୁଟେ ଗୀତଟେ ଶୁନାବାର୍ ଲାଗି ଚାହୁଁଛେଁ। ବହୁତ କିଛି ଗୁଟେ ଗୀତଟେ ଶୁନାବାର୍ ଲାଗି ଚାହୁଁଛେଁ, କେନ୍ତା ଲାଗ୍ବା ଯେ କମେଣ୍ଟ ମାଧ୍ୟମରେ ମତେ କହେବେ। ଆଜ୍ଞା। କୃଷ୍ଣ ରୋଲ୍ କରବାର୍ ଲାଗି ଯାଉଛେଁ, ସେ ଗୀତଟା ଗାଇଦେମି। ହଁ। ଯେନ୍ ଗୀତଟା ହଉଛେ ତାର୍ ମାନେ ମୁଇଁ ଦୁଇ ତିନ ଗାଏସି, ସେ ଗୀତଟା ଆପଣମାନକୁ ଶୁନେଇ ଦଉଛେଁ। ମତେ ଆଣିଦେ ଭାନୁ ନନ୍ଦିନୀ। କିଏ ରେ କାଳିଆ? ମତେ ଆଣିଦେ ଭାନୁ ନନ୍ଦିନୀ ଗୋ। ସଜନୀ, ସଜନୀ। ତା ବିନେ ସହିରେ ଚିତ୍ତ ଥୟ ନାହିଁ। ତା ବିନେ ସହିରେ ଚିତ୍ତ ଥୟ ନାହିଁ ଲୋ, ଚିତ୍ତ ଥୟ ନାହିଁ। ମୋର ହୃଦୟ ହେଉଛି ହାନି ଗୋ। ସଜନୀ, ସଜନୀ, ସଜନୀ। ଆଗୋ ସେ ତ ମୋର ସୁଖର ପସରା ଗୋ। ରାତି ନାଇଁ ଲାଗେ ଝୁମୁରା ଲୋ, ଆଖି ନାଇଁ ଲାଗେ ଝୁମୁରା। ତାର ବିନା ଧନ ରହି ନାଇଁ ପାରେନ। ତାର ବିନା ଧନ ରହି ନାଇଁ ପାରେନ ଲୋ, ବଞ୍ଚି ନାଇଁ ପାରେନ। ମୁଇଁ ହେଉଛେଁ ତାକେ ଭୁଲି ଗୋ। ସଜନୀ, ସଜନୀ, ସଜନୀ। ଆଗୋ ସେ ଫୁଲ ମୁଇଁ ଭମର ଗୋ। ସଙ୍ଗେ ମିଶଇ ନୀର ଲୋ, ନୀର ସଙ୍ଗେ ମିଶଇ ନୀର। ଆଚ୍ଛା ରେ। ଜନ୍ ସାଙ୍ଗେ କଇଁରେ ତାର୍ ସାଙ୍ଗେ ଯେ ମୁଇଁ। ଜନ୍ ସାଙ୍ଗେ କଇଁରେ ତାର୍ ସାଙ୍ଗେ ଯେ ମୁଇଁ ଲୋ, ତାର୍ ସାଙ୍ଗେ ଯେ ମୁଇଁ। ଅଧମ ସନ୍ତୋଷ କରେ ଦଇନି ଗୋ। ସଜନୀ, ସଜନୀ, ସଜନୀ। ମୁଇଁ ଏତ୍କିଥିରେ ରହେନି। ଆପଣମାନେ କେନ୍ତା ଲାଗ୍ବା ଯେ କମେଣ୍ଟ ମାଧ୍ୟମରେ କହେବେ। ମୁଇଁ ଗୁଟେ ନୂଆ ପିଲା ଏଁ, ବହୁତ ଭୁଲ ମାଫ କରବେ। ହଁ ଆଜ୍ଞା। ଆଉର୍ ଆମର୍ ଦୁତି ଭାଇ ପଦେ କହେବେ, ଗାଏବେ ଗୀତକେ, ଶୁନବେ। ତାକର୍ ପରିଚୟ ଟିକେ ଜାନମା। ପରିଚୟ ଟିକେ ଜାନମା। ଭାଇ, ସାନ କର୍ଲାଭିଟା ଖୁଣ୍ଡିଗୁଡ଼ା ପାଖରେ। ମୋର୍ ବ୍ଲକ୍ ହଉଛେ କଣ୍ଟାମାଲ, ଜିଲ୍ଲା ହଉଛେ ବୌଦ୍ଧ। ମୁଇଁ ଇଟା ଟାର୍ଗେଟ ଡନ୍ରେ ଦୁତି ଟକର୍ରେ ମୁଇଁ ଇଟା ଦୁତି ରୋଲ୍ରେ ଅଭିନୟ କରବି। ଆର୍ କିଛି କିଛି ମୁଇଁ ଶୁନାବାର୍ ଲାଗି ମୁଇଁ ଚାହୁଁଛେଁ, ଗୀତ ଗୋଟେ ଶୁନାବି। ହଁ, କିଛି। ହଁ, ଚାଲ। ଆର୍ ଶୁନବ ବଏଲେ ଶୁନ ଗୋ ମାମୁଁ, ମୁଇଁ କହିଦେମି ଖୁଲା ଖୁଲି। ମୋର ଭାଇ, ଓରେ ମୋର ମଲିମା, ବୁଲି ଗଲେ ରସାଲି। ଶୁନବ ବଏଲେ ଶୁନ ଗୋ ମାମୁଁ, ମୁଇଁ କହିଦେମି ଖୁଲା ଖୁଲି। ମୋର ଭାଇ, ଓରେ ମୋର ମଲିମା, ବୁଲି ଗଲେ ଦିବାଲି। ଶୁନ ଗୋ ମାମୁଁ, ଶୁନବ ବେଲେ ଗୋ କହିଦେମି ଖୁଲା ଖୁଲି। ମୋର ବାଲି, ଓରେ ମୋର ମଲିମା, ବୁଲି ଗଲେ ଦିବାଲି। ସୁରେଶ ଗନ୍ଧର୍ବ ପିତା ମୋର ଗୋ, ସୌଭାଗ୍ୟବତୀ ମୋର ମାତା। ଆର୍ ଗୋଲକପୁରେ ଗୋଲକ ବିଷ୍ଣୁ ଗୋ ନାଁ ଦେଇଛନ୍ତି ଟିକା। ମାଫ କରିଦେ। ଟକର ଦଣ୍ଡରେ ନୂଆ ହେଇକରି କୃଷ୍ଣ ବାହାରୁଛେ, ନୂଆ ପିଲା ବି ହେ। ଫେର୍ ଗୁଟେ ଗୀତ ଗେଇ ଦଉଛେ ଆପଣମାନକେ, ସମ୍ବଲପୁରୀ ସୋର୍ଟଟେ। ଆପଣମାନକେ କେନ୍ତା ଲାଗ୍ବା ଯେ କହେବେ କମେଣ୍ଟ ମାଧ୍ୟମରେ। ମରି ଯିମି, ମରି ଯିମି ଗୋ ଦୁତି ମୋହରା ଖାଇ, ନାଇଁ ଆନି ଦେଲେ ରାଧା ରାଇ ଗୋ, ସତ୍ କହୁଛେ ମୁଇଁ। ତାର୍ ଲାଗି ଲାଗେ ଚିନ୍ତା, ଭାତ ପଖା ଲାଗେ ପିତା, ହେ ରାଧା ଲାଗି, ରାଧା ଲାଗି, ତାର୍ ଲାଗିର୍ ବୋଲି ଧନ ଯିବା ମୋର୍ ଜୀବନ, ହେ ରାଧା ଲାଗିର୍ ଧନ ଯିବା କାଁ ଜୀବନ। ହେ ମତେ ଆନି ଦେ, ହେ ମତେ ଆନି ଦେ ସେ ରାଧା ରାଇ ଗୋ, ସତ୍ କହୁଛେ ମୁଇଁ। ହେ ମୁଇଁ ମରି ଯିମି, ମରି ଯିମି ଗୋ ଦୁତି ମୋହରା ଖାଇ। ଗୁରା ଚକ ଚକ ମୁହେଁ ଟିକିଲି ଟିକା, ହସି ଦେଲେ ଦୁତି ଗୋ ଝରେ ମହୁ ମୁକୁତା। ଗୁରା ଚକ ଚକ ମୁହେଁ ଟିକିଲି ଟିକା, ହସି ଦେଲେ ଦୁତି ଗୋ ଝରେ ମହୁ ମୁକୁତା। ତାର୍ ଲାଗି ଲାଗେ ଚିନ୍ତା, ଭାତ ପଖା ଲାଗେ ପିତା। ତାର୍ ଲାଗି ଲାଗେ ଚିନ୍ତା, ଭାତ ପଖା ଲାଗେ ପିତା। ହେ ମତେ ଆନି ଦେ, ହେ ମତେ ଆନି ଦେ ସେ ରାଧା ରାଇ ଗୋ, ସତ୍ କହୁଛେ ମୁଇଁ। ହେ ମୁଇଁ ମରି ଯିମି, ମରି ଯିମି ଗୋ ଦୁତି ମୋହରା ଖାଇ।